ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ଲିପ୍ସା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମରି ଚ୍ୟାନେଲ୍ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗ୍କେ। ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଦୟାରୁ ବହୁତ ହିଁ ଭଲରେ ଥିବେ। ଆଉ ଆମେ ବି ସମସ୍ତେ ଭଲ୍ ଅଛୁ। ଖାଲି ଥଣ୍ଡା ଲାଗି ରହିଛେ ସମସ୍ତଙ୍କୁ, ଆମର ଫ୍ୟାମିଲିନେ ନା କାହାକେ ବାକି ନାଇଁନ, ସମସ୍ତଙ୍କୁ ହିଁ ଥଣ୍ଡା ଧରିଛେ। ଆଉ ଏଇଟା ଦେଖୁନ୍, ଦିନ ହଉଛେ ଏଇଟା ରବିବାର, ତାରିଖ ହଉଛେ 9 ତାରିଖ। ଆଉ ଏଇଟା ଆମେ ଆଜି ଯାଉଛୁଁ ଘରକେ ସମ୍ବଲପୁର। ଏଇଟା ବସ୍କେ ୱେଟ୍ କରିଛୁଁ, ବସ୍ରେ ଯିମୁ। ହଜବେଣ୍ଡ ଆସିଥିତେ ନେବାର୍ ଲାଗି, କିନ୍ତୁ ହଜବେଣ୍ଡକେ ବି ଜର୍ ଆନିଛେ, ତ ସେଥିଲାଗି ବୋଲିକିନା ସେ ନାଇଁ ଆସିଲେ। ଆଉ ସେଥିଲାଗି ଆମେ ବସ୍ରେ ଯାଉଛୁ। ନହେଲେ ସେ ଆସିବେ ବୋଲିକିନା ବି ମୁଇଁ ଟାକିଥିଲି, ସେ କହୁଥିଲେ ମୁଇଁ ଆନବାର୍ ଲାଗି ଯିବି ବୋଲିକିନା। ତ ତାଙ୍କର୍ ଦେହ ଟିକେ ବେଶୀ ଭଲ୍ ନାଇଁ ଲାଗବାର୍, ତ ଗାଡ଼ି ଚଲେଇକିନା ଯାଇ ନାଇଁ ପାରେ କହିଲେ, ତ ସେଥିଲାଗି ବୋଲିକିନା ସେ ନାଇଁ ଆସିଲେ। ଆଉ ଏଇଟା ଦେଖୁନ୍, ବସ୍ ବି ଆସିଗଲାନ। ଆଉ ଏଇଟା ବସ୍ ଷ୍ଟାଣ୍ଡ ତକ୍ ଆମେ ଆସିଲୁନ। ଏଇଟା ବସିଛୁଁ ଦେଖୁନ୍। ଆଉ ବାବୁକେ ଦେଖୁନ୍, ବାବୁ ବି କେନ୍ତା ଦେଖା ଯାଉଛେ, ପୁରା ଥଣ୍ଡା, ଖାସି, ଜର୍। ତାର୍ ତ ଜର୍ ଫାଷ୍ଟ ହେଲା, ତାରପରେ ଛାଡ଼ି ଯାଇଥିଲା, ଫେର୍ ଥଣ୍ଡା ଲାଗି ବୋଲିକିନା ଫେର୍ ଟିକେ ଟିକେ ଜର୍ ଆସୁଛେ। ତ ଏଇଟା ସମ୍ବଲପୁରରୁ ଫେର୍ ଆସ୍ଲୁ ଆମେ, ଏଇଟା ତ ବସ୍ ନା ବସିଛୁ, ତାରପରେ ସମ୍ବଲପୁର ଆସ୍ଲୁ। ଆଉ ତାକେ ବି ଟିକେ ଦେଖେଇଦେଲି। ଆଉ ଏଇଟା ଦେଖୁନ୍ ସମ୍ବଲପୁର, ଏଇଟା ଅଇଁଠାପାଲି ପାଖାପାଖି ହେଇଗଲୁନ। ଆଉ ଏଇଟା ଟିକେ ଭିଡ଼ିଓ କରିଥିଲି, ଆଉ ତାରପରେ ହେନ୍ତା କିଛି ବି ଭିଡ଼ିଓ ନାଇଁ କରି, ତାରପରେ ହସ୍ପିଟାଲ ଗଲୁ, ଆଉ ବାବୁକେ ଟିକେ ଦେଖାଲି, ତାରପରେ ଯାଇକିନା ଆମେ ଘରକେ ଗଲୁ। ଘରକେ ଯାଉ ଯାଉ 12 ବାଜିଗଲା। ଆଉ ଥଣ୍ଡା ଲାଗି ବି ଭଲ୍ ନାଇଁ ଲାଗା, ବାଟେ ମୁଇଁ କିଛି ବି ଭିଡ଼ିଓ ନାଇଁ କଲି, ଏଥିଲାଗି କି ମାନେ ବସ୍ରେ ଆସିଲେ ଟିକେ ମତେ ବାନ୍ତି ହେସି, ତ ଦୁଇ ତିନି ଥର ବାନ୍ତି ବି ହେଇଗଲା, ସେଥିଲାଗି ବୋଲିକିନା ଭଲ୍ ନାଇଁ ଲାଗଲା ବେଲେ ଆଉ କିଛି ବି ଭିଡ଼ିଓ ନାଇଁ କରି। ଆଉ ଏଇଟା ତାର ଆର ଦିନ ସୋମବାର ଦିନର ଭିଡ଼ିଓ ଏ, ମାନେ ଆଜିର ଭିଡ଼ିଓ ଯେନ୍ ମୁଇଁ ଭଏସ୍ ଓଭର୍ ଦଉଛେଁ ଯେ। ଆଉ ଏଇଟା ସୋମବାର ଦିନ, ଏଇଟା ମର୍ଣ୍ଣିଂର ଭିଡ଼ିଓ ଏ ଦେଖୁନ୍। ଆଉ ଏଇଟା ଟାଇମ୍ ହେଇଛେ 4, ଆଉ ଆଜି ହଉଛେ କାର୍ତ୍ତିକ ମାସର ଫାଷ୍ଟ ଦିନ। ତ ମା ତ କାର୍ତ୍ତିକ ବ୍ରତ ପାଳନ କରସନ୍ ନା, ମାନେ କାର୍ତ୍ତିକ ପୂଜା କରସନ୍, ତ ମାସଟା ସାରା ସିଏ। ଆଉ ଏଥର ତ ମା ଗଲା ବର୍ଷ ହବିଷ ନି କରିଥେ, ଏଥର ତ ହବିଷ ବି କରବେ, ଅରୁଆ ଭାତ ସବୁ କିଛି ବିନା ପିଆଜ ରସୁଣରେ ଖାଇବେ, ଖାଲି ଡାଲମା ଆଉ ଅରୁଆ ଭାତ ସିଏ ଖାଇବେ। ଆଉ ଏଇଟା ଦେଖୁନ୍, ସକାଳୁ 4 ବଜାନୁ ଉଠିକିନା ଗାଧେଇକିନା ତାରପରେ ଏଇଟା ବାହାରେ ତୁଳସୀ ଚଉରାରେ ପୂଜା କରୁଥିଲେ ବେଳେ ଏଇଟା ମୁଇଁ ଭିଡ଼ିଓ କରିଛେଁ ଦେଖୁନ୍। ଆଉ ମୁଇଁ ବି ଏଇଟା 4 ବଜାନୁ ଉଠି ଯାଇଥିଲି ନା, ହଜବେଣ୍ଡ ଡ୍ୟୁଟି ଗଲେ, ଆଉ ବେଲେ ବାବୁ ଆଉ ନାଇଁ ଶୋଇଲା, ନାଇଁ ଶୋଇଲା। ଚାଲ ମା ଯାଉଁ, ଜେଜେମା ନିକେ ନେଇ ଦିଅ, ମୁଇଁ ଜେଜେମା ସାଙ୍ଗେ ଶୋଇବି କହିଲା। ସେ 4 ବଜାନୁ ଆଇଲେ କାଁ କରସି କି ମା ସାଙ୍ଗେ କାର୍ଟୁନ୍ ଦେଖି ଦେଖି ଶୋଇସି ନା, ତ ସେଥିଲାଗି ମୁଇଁ କହିଲି ଯେ ଜେଜେମା ତ ଗାଧୁଛନ୍, ପୂଜା କରବେ କହିଲି ବେଲେ ସେ ନାଇଁ ମାନଲା। ଚାଲ ଦେଖାବ କହିଲା, ଆନଲି ଦେଖେଇଦେଲି, ମା ଗାଧୁଥିଲେ ବେଲେ ସେ କହିଲା ଆଉ ନାଇଁ ଶୁଏ କହିଲା। ଆଉ ଏଇଟା ଉତ୍ପାତ ହଉଛେ 4 ବଜାନୁ ଉଠିକିନା ଦେଖୁନ୍। ଆଉ ଏଇଟା ମା ପୂଜା ପୂଜି କରୁଛନ୍ ବାହାରେ। ଆଉ ଯେନ୍ ଦିନ ଯେନ୍ତା ହେବା ଭିଡ଼ିଓ ଟିକେ ଟିକେ ସେୟାର କରବି। କାର୍ତ୍ତିକ ମାସ ମା ମାସଟା ଯାକ ହବିଷ କରସନ୍ ଆଉ ଅନ୍ଧାରୁ 4 ବଜାନୁ ଉଠିକିନା ଗାଧିକିନା ଏଇଟା ତୁଳସୀ ଚଉରାରେ ପୂଜା କରସନ୍ ଆଉ ଭିତରେ ବି ପୂଜା କରସନ୍। ମୁଇଁ ଖାଲି ଆଇଁଷ ନାଇଁ ଖାଏ କାର୍ତ୍ତିକ ମାସଟା, କିନ୍ତୁ ରାତିନୁ ଉଠିକିନା ଗଧା ବୁଡ଼ା ଇ ସବୁ ନି କରବାର୍, କାଏଁଯେ କି ବାବୁ ବି ଛୋଟ୍ ଅଛି ଆଉ ଦେହ ବି ଭଲ୍ ନାଇଁ ରହେବାର୍, ଥଣ୍ଡା ଖାସି ରହୁଛେ, କାନ୍ ପେନ୍ ବି, ଯଦି ମୁଡ଼େ ଗାଧି ଦେବି ସବୁଦିନ ତ କାନ୍ ପେନ୍ ବି ବାହାରି ପଡ଼ବା, ସେଥିଲାଗି ବୋଲିକିନା ନାଇଁ କରବାର୍। ଆଉ ମା ଏଇଟା ସବୁ ବର୍ଷ କରସନ୍ ସେ କାର୍ତ୍ତିକ ମାସେ, ମାନେ କାର୍ତ୍ତିକ ମାସଟା ସେ ମାନସନ୍, ମାନେ ଆଇଁଷ ବି ନାଇଁ ଖାନ୍, ହବିଷ ବି କରସନ୍ ଆଉ ଏଇଟା ପୂଜା ପାଠ ବି କରସନ୍। ତ ଚାଲୁନ୍ ଫେର୍ ଭିଡ଼ିଓ କରବି। ଆଉ ଏଇଟା ଅନ୍ଧାରୁ ମା ଏଇଟା ପୂଜା ପୂଜି କରି ସାରିଲେ, ତାରପରେ ଏଇଟା ମୁଇଁ ତୁଳସୀ ଚଉରାରେ ଏଖେନ୍ ଗାଧିକିନା ଏଇଟା ପାଣି ଦେବାର୍ ଲାଗି ଆଇଲେ ବେଲେ ଏଇଟା ମୁଇଁ ସକାଳୁ ଟିକେ ଟିକେ ଭିଡ଼ିଓ କରିଛେ। ଏଇଟା ଦେଖୁନ୍ ବାବୁ କେନ୍ତା ବସିକିନା କାନ୍ଦୁଛେ ଯେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଏଇଟା ମୁଇଁ ଘରକେ ବି ଆସିଗଲିନ। ଆଉ ସେନ ତ କିଛି ବି ଭିଡ଼ିଓ ନି କରି ସପିଂର, ତ ଇନକେ ଆସଲା ପରେ କରିଛେ। ମୋର୍ ମା ଘରେ ମତେ କେନ୍ତା ଶାଢ଼ୀ ଦେଇଛନ୍ ଯେ ଚାଲୁନ୍ ଦେଖଉଛେ ଆପଣମାନକେ। କିଛି ବି ସେୟାର ନାଇଁ କରି ଆପଣମାନଙ୍କର ସାଙ୍ଗେ, କାଏଁ କି ଆପଣମାନେ ଜାଣିଛନ୍ କି ମୋର୍ ଦେହେ ମାନେ ଭଲ୍ ନାଇଁ ଥାଇ, ମାନେ କେତେବେଳେ ଥଣ୍ଡା, କେତେବେଳେ ଖାସି। ଏଖେନ୍ ବି ପୁରା ଥଣ୍ଡା ଲାଗିଛେ ନ, ଜୋରସୋର ପୁରା ଥଣ୍ଡା। ବାବୁକେ ବି ଥଣ୍ଡା, ଖାସି, ଜର୍, ମତେ ବି ଥଣ୍ଡା, ଆଉ କାନ୍ ବି ପେନ୍ ଥିଲା, ସେଥିଲାଗି ବୋଲିକିନା। ଆଉ ଛୁଆମାନେ ଆମର୍ ଘରେ ବହୁତ ଅଛନ୍, ତ କେଚେର୍ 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 କରୁଥିସନ୍ ନା, ଆଉ ତ ବସିକିନା ଭିଡ଼ିଓ କରବାର୍ ଲାଗି ବି ନି ଦିଅନ୍, ତ ସେଥିଲାଗି ବୋଲିକିନା କିଛି ବି ଭିଡ଼ିଓ କରି ନାଇଁ ପାରି। ତ ବାବୁକେ ଯାହା ଦେଇଥିଲା, ମାନେ ଯେନ୍ ବାବୁର ଶାଢ଼ୀଟା ତ କାଲି ମୁଇଁ ପିନ୍ଧେଇ ଦେଇଛେ, ସେଟା ଆପଣମାନେ ଦେଖିଥିବେ ଆସଲା ବେଲେ। ଯେନ୍ ପିନ୍ଧିଛେ ବାବୁ, ସେଟା ମା ତାର୍ ଲାଗି ଆଣି ଦେଇଥିଲା। ଆଉ ମୋର୍ ଲାଗି ଆଉ ହଜବେଣ୍ଡ ଲାଗି କାଣା ଦେଇଛେ, ଚାଲୁନ୍ ଫେର୍ ମୁଇଁ ଆପଣମାନକେ ଦେଖଉଛେ ଯେ ଦଶହରା ମାସେ ମୋର୍ ମା ମତେ କାଣା ଦେଇଛେ। ଫାର୍ଷ୍ଟ ହଜବେଣ୍ଡର ଦେଖେଇ ଦଉଛେ। ଦେଖୁନ୍, ହଜବେଣ୍ଡର ଏଟା ଟି ସାର୍ଟ ଦୁଇଟା ଆଣି ପକାଲି, କାଏଁ କି ସାର୍ଟ ସେ ନାଇଁ ପିନ୍ଧବା ପ୍ରାୟ ଟାଇମ୍, ତ ସେଥିର୍ଲାଗି ବୋଲିକି ମୁଇଁ କହିଲି ଟି ସାର୍ଟ ଦୁଇଟା ଦେଇଦେ, ପ୍ୟାଣ୍ଟ ଫ୍ୟାଣ୍ଟ ନାଇଁ ଦେ କହିଲି। ଆଉ ଦେଖୁନ୍, ଟି ସାର୍ଟ ଦୁଇଟା ଆଣିଛେ, ଜିନ୍ସ ବି। ତାଙ୍କର ଟି ସାର୍ଟ ଦୁଇଟା, ମୁଇଁ କହିଲି ଟି ସାର୍ଟ ଦେଇଦେ ଦୁଇଟା, ଡେଲି ୟୁଜ୍ କରବେ ସେ। ଆଉ ସାର୍ଟ ମାନେ ବି ତାଙ୍କର ବହୁତଟେ ଅଛେ, ଯେନ୍ଟା କି ସେ ପିନ୍ଧବାନି, କେନ୍କେ ଟିକେ ଗଲେ ଯାଇକିନା ପିନ୍ଧୁଛନ୍, ନେଲେ ନାଇଁ। ଆଉ ଏଇଟା କାଣା ଟି ସାର୍ଟ ମାନେ ଡେଲି ୟୁଜ୍ କରବେ, ସେଥିର୍ଲାଗି ବୋଲିକିନା ମୁଇଁ ଟି ସାର୍ଟ ଦେଇଦେ କହିଲି ବୋଇଲେ ମା ଏଇଟା ଟି ସାର୍ଟ ଦୁଇଟା ଆଣି ଦେଇଥିଲା। ମୁଇଁ ବି ଯାଇନି, ମା ଆଣି ଦେଇଥିଲା। ମତେ ଟିକେ ଭଲ୍ ନାଇଁ ଲାଗୁଥିଲା ନା, ମା କହିଲା ଚାଲ୍ ଯିମା ବୋଲିକିନା, ତ ମୁଇଁ ଯାଇ ଦେଖୁନ୍ ଏଇଟା ଗୋଟେ ଆଣିଛେ। ଆଉ କେନ୍ତା ଲାଗୁଛେ ଯେ କମେଣ୍ଟ କରବେ। ଏଇଟା ବ୍ଲୁ କଲର୍ ଗୁଟେ। ପୁରା ନାଇଁ ଖୋଲବାର୍, ଏନ୍ତା ହିଁ ଅଛେ ଦେଖୁନ୍। ପିନ୍ଧିଲେ ଖୁଲମା, ଟୋଟାଲଟା ନାଇଁ ଖୁଲବା। ଏଇଟା ଗୋଟେ, ଆଉ ଏଇଟା ଗୋଟେ ଦେଖୁନ୍। ଏବେ ଏନ୍ତା ଅଛେ ପଛରଟା। ମତେ ବ୍ଲୁ କଲର୍ଟା ବେଶୀ ଭଲ୍ ଲାଗୁଛେ। ଆପଣମାନେ ତ ଜାନିଛନ୍ ମୋର୍ blue colour favourite. Blue colour ଯେନ୍ ଜିନିଷ୍ ବି ନା, ମୁଇଁ ଅଲଗା ଯାହା ଦେଖାଲେ ମତେ କିଛି ପସନ୍ଦ ନାଇଁ ଲାଗେ। ବ୍ଲୁ କଲର୍ ଯଦି ଦେଖିଲେ ସେଟା ମୋର୍ ପସନ୍ଦ। ଏଟା ହଜବେଣ୍ଡ ଲାଗି, ଆଉ ବାବୁରଟା ତ ବାବୁକେ ପିନ୍ଧେଇ ଦେଇଛନ୍, ଆଉ କାଣା ଦେଖାବି। ଆଉ ମୋର୍ ଲାଗି ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଏଇଟା ମୋର୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଏନ୍ତା ଅଛେ। ମୁହଁଟା ବି ଦେଖଉଛେ, ରହୁନ୍ ଆପଣମାନକେ। ଏଇଟା ଦେଖୁନ୍ ତାର ମୁହଁଟା। ଆଉ ବଡିଟା ପୁରା ଏନ୍ତା ହିଁ ଅଛେ, ଦେଖୁନ୍। ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ। ଆଉ ବାବୁଟା ତ ପିନ୍ଧି ସାରିଛେ ନା, କାଣା ଦେଖାବି, ଇ ସବୁ ହିଁ ଥିଲା। ମତେ ସମ୍ବଲପୁରୀ ଶାଢ଼ୀ ଦେଇଛେ। ଆଉ ହଜବେଣ୍ଡ ଲାଗି ସାର୍ଟ ସେ ନାଇଁ ପିନ୍ଧବା ବୋଲେ ସାର୍ଟ ଆଉ ଜିନ୍ସ ବି ନାଇଁ ଆନଲି। ତାଙ୍କର ଜିନ୍ସ ବି ଅଛେ ଆଉ ସାର୍ଟ ବି ନାଇଁ ପିନ୍ଧବା। ତ ମୁଇଁ କହିଲି ଟି ସାର୍ଟ ଦୁଇଟା ଦେଇଦେ, ଯେନ୍ଟା କି ଡେଲି ୟୁଜ୍ କରବେ, ସେଥିର୍ଲାଗି ବୋଲିକିନା ନାଇଁ ଆନଲି ଆଉ। କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରବେ। ମତେ ଇ ଶାଢ଼ୀଟା ପସନ୍ଦ ଲାଗଲା ଆଉ ମୁଇଁ ଆନଲି। ଆଉ ଇ ଶାଢ଼ୀର ରେଟ୍ କହିଦଉଛେଁ, 5500 ଟଙ୍କା। ଇନା ତ ବେଶୀ ବି ପଡ଼ିପାରବା, ଆମର ସେଟା ଗାଁ ଜାଗା ଏ ନା, ସେଥିର୍ଲାଗି ବୋଲିକିନା ମାନେ କମ୍ ରେଟ୍ ନା ବି ମିଲିଯିସି। ଆଉ ବାପା ବି ଆମର କାଣା କି କପଡ଼ା ଦୁକାନ ଦେଇଛନ୍, ସେଥିର୍ଲାଗି ବୋଲିକିନା ବି ହୋଲସେଲ୍ ରେଟ୍ ନା ବି ଦେଇଦେସନ୍। ତାଙ୍କର ଚିହ୍ନା ଜଣା ହେଇଥିବେ ବୋଲେ ହୋଲସେଲ୍ ରେଟ୍ ନା ବି ଦେଇଦେସନ୍। ତ ସେଥିର୍ଲାଗି ବୋଲିକିନା କମ୍ ରେଟ୍ ନା ବି ମିଲିଯିସି, ସେଥିର୍ଲାଗି ବୋଲିକିନା ମୁଇଁ ସେନୁ ଆନିବି ଅକାଶେ। ନେଲେ ତ ସମ୍ବଲପୁର ନା ଇତାନ ବି ଆହୁରି ବହୁତ ଭଲ୍ ଭଲ୍ ସମ୍ବଲପୁରୀ ଶାଢ଼ୀ ମିଲସି, ସମ୍ବଲପୁର ବରଗଡ଼ ଇନା। କିନ୍ତୁ ଆମର ସେନା ଟିକେ କମ୍ ରେଟ୍ରେ ମିଲସି ସେ ଶାଢ଼ୀ, କିନ୍ତୁ ଟିକେ କମ୍ ରେଟ୍ରେ ମିଲସି, ସେଥିର୍ଲାଗି ବୋଲିକିନା ମୁଇଁ ସେନୁ ଆନି ପକାସି। ଆଉ ବାବୁକେ ଏଇଟା ଶୁଏଇଦେଲି, ସେ ଶୁଇ ପଡ଼ଲା ବେଲେ ମୁଇଁ ଭାବିଲି ଯେ ଟିକେ ଭିଡ଼ିଓ କରିଦିଏ। ଆଉ କାଲି ତ କିଛି ଭିଡ଼ିଓ ନାଇଁ ଦେ, ଇ ଭିଡ଼ିଓଟା ଏଖେନ୍ କରୁଛେଁ। ଆଜି ଏଇଟା ଦିନ ହେଇଗଲାନ ସୋମବାର, ଆଉ ତାରିଖ ହଉଛେ 10 ତାରିଖ, ଆଉ ଆଜିନୁ କାର୍ତ୍ତିକ ମାସ ବି ଷ୍ଟାର୍ଟ। ତ ସେ ଭିଡ଼ିଓ ବି କରିଛେଁ, ତ ଦେବି, ଆଜକେ ଦେଇଦେବି, ଏଇଟା ପରେ ଦେବି। ତ ଚାଲୁନ୍ ଫେର୍ ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ। ଯେନ୍ମାନେ ବି ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍, ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ଦବେଇ ଦେବେ ଆଉ ଅଲ୍କେ ସିଲେକ୍ଟ କରିଦେବେ, ଯାହାଦ୍ୱାରା କି ମୁଇଁ ଯେନ୍ ବି ନ୍ୟୁ ନ୍ୟୁ ଭିଡ଼ିଓ ଅପଲୋଡ଼ କରିବି, ସେଟା ଆପଣମାନଙ୍କ ପାଖେ ନୋଟିଫିକେସନ୍ ଯିବ, ଆପଣମାନେ ଦେଖିବେ ଆଉ ଏନ୍ଜୟ କରିପାରିବେ।